ଗଲା, ଗୁଡ଼ାଖୁ ଆଦେ ରେତୁଛୁ। ତୁତା, ରେ ତୁତା, ହେ ଗୁଡ଼ାଖୁ ଗନି ମରୁଛେ। କାଏଁ ଗୁଡ଼ାଖୁ ଏନ୍ଥି କି? ଆମରଟା, ଆମର ତୁମଗାଁ ଗୁଡ଼ାଖୁ ଆନବୁ ଯା, ମଗ ମଗେଇ ଯାଉଥିସି। ମଲି ଫୁଲ୍ ଲାଗି ବାକି ଯାଉଥିସି, ଏନ୍ତା ଗୁଡ଼ାଖୁ ଯେ। ଆ ଇଟା ଗୁଡ଼ାଖୁ। ଏ ମା, ଇଟା ଗୁଡ଼ାଖୁ। ଛି, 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 କେନ୍ତା ଗନି ମରୁଛେ ଇଟା ଗୁଡ଼ାଖୁ ରେ, ରହିନି ବା ପଳା। ମୁଇଁ ଯାଉଛେଁ, ରେ ତୁତା ଗୁଡ଼ାଖୁ, ଆର୍ ନା ତୁମର ଘରକେ। ଗଅଁତିଆ ବୁଢ଼ୀ କେନ୍ତା ହଉଛେ, ଗୁଡ଼ାଖୁ ଟିକେ ନେବା, ଇମାନେ ଗଅଁତିଆ ଲୋ, ମାନେ ଗଅଁତିଆ, ନ ଦେଖଲା ଗଅଁତିଆ। ତୋତେ ଗୁଡ଼ାଖୁ କାହେଁ ଲାଗି ଦେତିନି? ତୁଇ ତ ଭାଙ୍ଗ ନି ଦେଲୁ ମତେ। ଆର୍ ମୁଇଁ ତୋତେ ଗୁଡ଼ାଖୁ କାହେଁ ଲାଗି ଦେମି? ଗୁଡ଼ାଖୁ ମାଗୁଥିବୁ ଯେ, ଖାଲି ଗୁଡ଼ାଖୁ ଦେ, ଗୁଡ଼ାଖୁ ଦେ, ଗୁଡ଼ାଖୁ ଦେ ବୋଲଛି ଇ ବେଙ୍ଗ। ଶାଗ୍ ଭାତ୍, ଶାଗ୍ ଭାତ୍ ବୋଲଛେ ବା। ହାତ୍ ଯେ ଟେଙ୍କରେ କେଟେରେ ଯାଉଛେ, ଖୋଲ ପୋସି ଯାଉଛେ ସବୁ ଆংଟି ମାନେ। ଇଟା କେନ୍ତା କେନ୍ତା କରି ବାଛମି ଯେ କି ଜାନିଛେ। ଏ ନାନୀ, ଜୁହାର ଗୋ ଗଅଁତିଆ ନାନୀ, କାଁ କରୁଛୁ? ଏଟା ଶାଗ୍ ଭାତ୍ କରୁଛେ ଯେ, ଶାଗ୍ ବାଛୁଛେ, ହାତ୍ ମାନେ ପାରବାର୍ ନି କିଛି ନି। ଅଥା ହେଇଗଲାନ ଲୋ ଖରାନ। ହେଲି କାହିଁ କୁସେ ଦୂର ଯାଇଥିଲି ଲୋ ଘିନି। ଏ ରେ, କାହିଁ ଯାଇଥିଲୁ ରେ? ଘିନି ଯାଇଥିଲି। ଘରେ ବସି କରି, ଘରେ ଖାଲି ବସିଥିଲେ ପଖାଲ ପେନ୍ ଦେମୁ ବୋଲୁଛନ୍ କେ ବୁଆସେନ୍ ମାନେ। କବାର୍ ନାଇଁ କଲେ। ଇଟା ତୋତେ ଶାଗ୍ ବଛେଇ ବୋଲଛେ ତୋର ବହ। ହଁ, ଶାଗ୍ ବଛେଇ ବୋଲଛେ ବୁଆ, ଏଟା ହାତ୍ ଟେଟେଇ ଯାଉଛେ, କେନ୍ରେ ଯାଉଛେ, ଆଣ୍ଠି ମାନେ ଖୋଲ ପୋସି ଯାଉଛେ। କାଁ କରବୁ ରେ? ଶାଗ୍ ବାଛୁଛୁ ଯେ। ମୁଇଁ ଇଟା ଘିନି ଯାଇଥିଲି। ଇଟା 160 ଟଙ୍କା ତୁନ୍ ଶାଗ୍ ଲୋ, ଦେଖ ତ। ଇଟା 160, ପାତଲ୍ ଘଣ୍ଟା କେଜି ଫେର୍ 60-70 ହେଲା। ହେଁ? କେତେ ମହଙ୍ଗା। ଖାଇବୁ। ତୁନ୍ ଶାଗ୍ ଖାଇ ହଉଛେ ବୋଲଛୁ। କେତନି କେତେ ଜୁଏ ଜଲୁଛେ। ଜାନିଛୁ କି ନି, ଇଟା ପାତଲ୍ ଘଣ୍ଟା 60-70, 60-70 ହେଲାନ। ବେଗନ୍ କେଜି 40 ଟଙ୍କା ହେଲାନ। କାଁ କରବୁ, ସବୁ ରେଟ୍ ମହଙ୍ଗା ଲୋ, ସବୁ ମହଙ୍ଗା। କାଁ ଖାଏମା ଯେ ମା, କି ଜାନିଛେ, ପାଏନ୍ ପିଇ ପିଇ ରହେଲେ ବି ହେବା ଏଥର। ପାଏନ୍ ପିଇ ପିଇ ରହେ ବାପରେ। ଏ ବେଙ୍ଗ, ତୁଇ କାଁ ହଉଛୁ ରେ, ପାଏନ୍ ପିଇ ପିଇ ରହେବୁ? ଏ ନାନୀ, ଯୁଗ ଯେନ୍ତା ହେଲାନ, କାଁ ବୋଲୁଛ? ସବୁ ରେଟ୍ ବଢ଼ଲାନ ଲୋ, ପାଏନ୍ ପିଇ ପିଇ ନାଇଁ ଶୁଇନେବୁ ଯେ କାଁ କରବୁ? ସେ ଭତ୍ତା ପଇସା 1000 ପାଖି 500 ପା, ସେଟା ହେଲେ ପୁରୁଛେ ଲୋ। କାଁ କରବୁ ମା, ନାଇଁ ପାଏନ୍ ପିଇ ପିଇ ରହେଲେ। ଏ, ଗଜବନ୍ଟେ ଏଟା ବନାଲୁ ଲୋ, ଆର୍ ପାଏନ୍ ପିଇ ପିଇ ରହୁଛୁ। ଦେଖ ତ, ଇ ଗଅଁତିଏ ନାନୀ, ସବୁ ଆଡ଼କେ ତାର୍ ନିଘା। ଇଟା ତୋର ଭାଇକେ କହେଲି, ଯଦି ନାଇଁ ଦେବ, ଜୁଆନ କାଲେ ତ ଯାହା ଆନିଥିଲି ଲୋ, ସୁନା ରୂପା ଭରି ଭରି କରି, ଭରି ଭରି କରି 8 ଭରି ଆନିଥିଲି ଯୌତୁକ ଯେ, ମୋର୍ ନନ୍ଦକେ ସବୁ ଦେଇନେଲା ମୋର୍ ଶାଶ୍। ଦେଇନେ ମା, ଗୁଟେ ବଲି ଝି ମୋର୍, ଦେଇନେ ମା, ତୋର୍ ସବୁ ଦେଇନେ ବେଲା। ସେ ଖୁରି ଗିନା ଦେଲା, ସେ ଖଟ୍ ପିନ୍ଧା ଦେଲା, ସେ ଗରିଆ ମାନେ ଦେଲା, ଆର୍ ମୁଇଁ ସୁନା ରୂପା ଯାହା ଆନିଥିଲି 8 ଭରି ସବୁ ଦେଇନେଲା। ଯେ ଇଟା ବଏଲି ତୋର୍ ଭାଇକେ, ଇଥର ଯଦି ନାଇଁ ବନେଇ ନେବ ଗଜବନ୍ଦ ଗୁଟେ, ପଲାମି ମୋର୍ ମା ଘରକେ ବଏଲି। ଘର ଦୁଆର ଛାଡ଼ି କରି ମୁର୍ଛି ନେମି ସବୁ ବଏଲି ଯେ, ଡରେ ମରେ ଇଟା ବନେଇ ନେଇଛନ୍। ହେ ବୁଆସେନ୍ ମାନେ ପଖାଲ ପାଏନ୍ ଦଉଛନ୍ କେଁ? ନିଜେ ଝିଇଥିବୁ ବେଲେ ମୁନୁଷ୍ କେ ଆହ୍ଲାଦ କରି କରି ଦେବୁ, ଠିକ୍ ଢୁକେ ଢୁକେ ହେଲେ। ହେଥିର୍ ଲାଗି ଇଟା ତୋର୍ ଭାଇ ବନେଇ ନେଲେ। ବୁଝୁଛୁ? ଇଟା ପିନ୍ଧ ଯେ ଦେବା ତୋର୍ ବହ ଖାଇବାର୍ କେ। ନେଲେ ନି ଦିଏ। ଆମେ ନି ପାଏଲୁ, କେନୁ ପାଏମୁ ଗଜବନ୍ଦ ଯେ ପିନ୍ଧମୁ? ତୁଇ ତଲେ ଗଅଁତିଏ ନୁ ଲୋ, କେନ୍ତା ହେସୁ ଯେ ଗଅଁତିଏ ନୁ। ତୋର୍ ହେ ଜମିନ୍ ହାତେ ପାତେ ନିଜେ ରଖିଥିତୁ ବେଲେ ଇହାଦେ ରାଜଭୋଗ କରୁଥିତୁ। କାଁ କରବୁ, ତୋର୍ କପାଲ କରମ ଏ ମା, କାଁ କରବୁ? ସବୁ ତ ଘରେ ବୁଟେଇ ନେଲେ, କାଁ କରମି? ଆର୍ ମୁଇଁ ହେଲେ 10 ଭରି 12 ଭରି ସୁନା, ମୁଇଁ ତ ସୁନାର୍ ଫୁଲ୍ ପନିଆ ମୁଡ଼େ ଖୁଚି କରି ଯାଇଥିଲି। ସୁନାର୍ ପନିଆ କେନ୍ତାଟା ଲୋ ଆନିଥିଲୁ? ସେ କି ସିଙ୍ଗର ପନିଆ। ପନିଆ ବି ମିଲସି ସୁନାରଟା? ହଁ। ତୁଇ ସୁନାର ପନିଆ ଆନିଥିଲୁ ଲୋ, ମୋର୍ ଅଣ୍ଟା ଦେଖୁଛୁ କି ନି, ମୁଇଁ ଅଣ୍ଟା ଥି ପିନ୍ଧି କରି ଯାଇଥିଲି ସୁନାରଟା। ଜାନିଛୁ, କମ୍ ବୋଲୁଛୁ? ମୋର୍ ମା ଘରେ କେଡ଼େ ଘର୍। କେଡ଼େ ଆଘର୍ ଜମାନାର ପକ୍କା ଘର୍ ବନେଇଥିଲି। ତିନ୍ ବିଲ୍ଡିଂ ଥିଲା। ମୋର୍ ମା ଘରେ ବି ଗଅଁତିଆ ଘର୍। ତୁମ୍ ଗାଁର ଗଅଁତିଆ। ବୁଝଲୁ କି ନି? ତିନ୍ ବିଲ୍ଡିଂ ଥିଲା ସେତ୍କି ବେଲ। ମୋର୍ ଅଜା ସମକୁ ବାଣ୍ଟି ନଉଥିଲେ। ଗୁଟେ ବିଲ୍ଡିଂ। ବେଙ୍ଗ ଦେଇଛନ୍ ଲୋ। ବେଙ୍ଗ, ଇ ଚୁଆଁ ଥି ଡେଗଲା ବେଙ୍ଗ ଦେଇଛନ୍। ଏନ୍ତା ଗଅଁତିଆ ଯେ, ମୋର୍ ଅଜା କିଏ ଗୁଟେ ବିଡ଼ି ମାଗଲେ, କଠେ ବିଡ଼ି ଧରେଇ ନଉଥିଲେ, ଆମର୍ ଗାଁର ବୁଢ଼ା ବୁଢ଼ୀ। ତୁମ୍ ଗାଁର ଗଅଁତିଆ ବେଲେ ଇହାଦେ ବି ନାଁ ପଡୁଛେ, କମଲା ବେଲେ, ଜାନିଛୁ? ଆର୍ ତୁଇ କାଣା ମା, ଇ ଗଅଁତିଆ ନି କରି ଇ ଗାଁ ଶାଗ୍ ବାଛୁଛୁ ରେ, ଶାଗ୍ ବାଛ୍ ତୁ। ମୁଇଁ ଗଅଁତିଆ ନି ଥିଲେ, ସୁନାର୍ ସେଜେ ଇହାଦେ ଶୁଇଥିତି, ଆର୍ ତୋର୍ ମିତାଲ୍ ଏନ୍ତା ଶାଗ୍ ବାଛୁଥିମି, ଛି ରେ ମା। ଇ ଶାଗ୍ ନି ବାଛଲେ ତ ମତେ ଖାଇବାର୍ କେ ନି ଦିଆଁ ବୋଲଛି। ଆର୍ ଶାଗ୍ ନି ବାଛମି ଯେ କେନ୍ତା କରମି? ତୋର୍ କରମ୍ କପାଲ୍, ତୋର୍ କରମ୍ କପାଲ୍। ତୁଇ ଗଅଁତିଆ ଘରର୍, ହେଡ଼କି ଘରର୍ ଝି ହେଉ। ଆର୍ ତୋର୍ ନାଁଟା କେନ୍ତା ବେଙ୍ଗ ଦେଲେ ରେ? ବେଙ୍ଗ ନାଁ, ବେଙ୍ଗ ନାଁ କେତେ ଶୁଭ, ଜାନିଛୁ କି ନି? ଯାର୍ ଘରେ ବେଙ୍ଗ ଥିବା, କେତେ ଭଲ୍, ଧନ୍ ଦରବ୍ ସବୁ ହେସି। ମୋର୍ ମା ବଏଲା, ମୋର୍ ଝି ଡେଗୁଛେ ଫୁଦୁଂ ଫୁଦୁଂ ବଏଲା। ଇନୁ ସେନ୍କେ, ସେନୁ ସେନ୍କେ ଡେଗି କରି ଛୁଆ ବେଲୁ ସବୁ କବାର୍ କରିନିଏ। ସବୁ କବାର୍ କରିନିଏ। ଯେ ଇତାର୍ ନାଁ ବେଙ୍ଗ ଦଉଁ ବଏଲେ। ଆର୍ ବେଙ୍ଗ ଦେଇଛନ୍, ମୁଇଁ କେଡ଼େ ଶୁଭ ନାଁ ପାଇଛେଁ, ଜାନିଛୁ? ମତେ ତୋର୍ ଭାଇ କେତେ ସଉକେ, ଏ ବେଙ୍ଗୁଲି, ଏ ବେଙ୍ଗୁଲି, ଏ ବେଙ୍ଗୁଲି ବୋଲି ଡାକସନ୍, ଜାନିଛୁ? କେତେ ବଢ଼ିଆ ଦେ ବେଙ୍ଗୁଲି ନାଁ ପାଇଛନ୍। କେତେ ସଉକ, ଜାନିଛୁ? ଗୋ, ଆମେ ହେନ୍ତା ନା ଗୋ, ଆମରଟା ହେନ୍ତା ନା। କେନ୍ତା ହଉଥିସି ଦେଖ ତ, ତୋର୍ ନାଁ କାଣା ଲୋ? ତୋର୍ ମା ଘରେ ପରେ ତତେ ଝାପଡ଼ି ବୋଲୁଥିଲେ, ମୁଇଁ ନାଇଁ ଜାନି? ହେଁ, କେନ୍ ହେଲେ ତତେ ଝାପଡ଼ି ବୋଲୁଥିଲେ? ଯେ ଝାପଡ଼ି ବୋଲୁଥିଲେ। ବାଲ୍ ପରେ ଏତେ ଥିଲା। ଦେଖ ଗୋ, ଦେଖ, ଇତାର୍ ବାଲ୍ ପରେ ଦେଖୁଁ ତ ଗୋ ତୋର୍ ବାଲ୍। ହଁ ଦେ ମା, ଚାନ୍ଦନୀ ହେଇଗଲା ନା। ସବୁ ଛିଡ଼ି ଗଲାନ। ଇହାଦେ ଆର୍ ବାଲ୍ ହେଲେ ତ ଛିଡ଼ବା। ଏ ଠକବୁ ଲୋ, କେଁ ଠକୁଛୁ ଯେ, ଇତା ହିତା ପୋକ୍ ଜୋକ୍ ବାହାରବା, ହେନ୍ତା କଥା ଠକବୁ ବେଲେ। ହେନ୍ତା କଥା ଠକସନ୍, ମୁଡ଼େ ମୁଡ଼େ ବାଲ୍ ଥିଲା, କାହିଁ ଗଲା, ଉବି ଗଲା। ଓ, ଛିଡ଼ି ଗଲା ସବୁ। ଛିଡ଼ି ଯିବା, ହେନ୍ତେ ଛିଡ଼ବା ଲୋ। ଝାପଡ଼ ବେଲ୍ ପରେ ଥିଲା, ତତେ ତ ସଭେ ଝାପରି ଝାପରି ବୋଲସନ୍। ଆମେ ନାଇଁ ଜାନି। ଆର୍ ମୋର୍ ବେଙ୍ଗ ନାଁ କେ ବାନୁଛି, ଦେଖ ତ, ବେଙ୍ଗ କେତେ ସୁଭନ୍ ନାଁ। ଯାର୍ ଘରେ ବେଙ୍ଗ ଥିବା, କି ଝୁଲା ଥିଲା, କି ସେ ଜିରପିଟି ଥିଲା, କେତେ ଶୁଭ। କେ ଜାନବା, ଆମେ ନି ଜାନି। ଝୁଲା, ଜିରପିଟି, ବେଙ୍ଗ ଥିସି ବୋଲି ଘର୍ ଭିତର୍ ମାନକୁ। ମୋର୍ ବହେନ୍ ନାଁ ଝୁଲା, ମୋର୍ ଦାଦା ନାଁ ଝିରପିଟି, ଯେ ଆମର୍ ଘରର୍ କାଣା ଅସୁବିଧା ହେଇଛେ, ଦେଖବୁ ଯା କେତେ ଘର ଦୁଆର ଆମର୍, ଆମର୍ ନାଁ ସିନେ ହେନ୍ତା, ଆମର୍ କର୍ମ କେତେ ବଡ଼୍, ବୁଝଲୁ କି ନି? ଆମର୍ ଭାଗ୍ୟ କେତେ ବଡ଼୍। ଆର୍ ତୋର୍ ମିତାଲ୍ ଆମେ ଶାଗ ବାଛମୁ? ଛିରେ ମା, ଆମେ ଦେଖ କେତେ ଜିନିଷ୍ ଘିନି ଆନିଛୁ, ଇ ଶାଗ୍ ପଖାଲ୍ ଖାଏମୁ? କାକେର୍ ଘିନି ଆନିଛେ ଦେଖ, କଙ୍କଡ଼ୋ କେଜି ଇଟା 200 ଟଙ୍କା। ଦେଖ, କଙ୍କଡ଼ୋ ଆନିଛେ 200 ଗ୍ରାମ ଘିନି କରି, ଜାନିଛୁ? ବନେ କହିଛୁ, 200 ଟଙ୍କା ଆନଲେ କାଁ କରବୁ? ଇଆଡ଼େ ତ ବୋଲଛୁ, ପାଏନ୍ ପିଇ ପିଇ ରହେମି ବୋଲଛୁ। ଯେଡ଼େ ଘରର୍ ଝି ହେଲେ କି ଯେଡ଼େ ଘରର୍ ବହ ହେଲେ। ଇଆଡ଼େ ତିଉନ୍ ଶାଗ୍ ମହଙ୍ଗା ହେଇଛେ ବୋଲଛୁ। ଇ ସବୁ ଶୁନି ହେଲେ 400 ଟଙ୍କା ଦେଲେ କାଁ କରବୁ? ଇଟା ପୁନୁଆ ପୁନୁଆ ହେଲେ ଦେଖବେ, ସୁନ୍ଦର ଦିଶବା, ଇଟା ରଖି ନେଇଥିଲେ। ବର୍ଷେ ନାଇଁ ଖାଏମୁ। ମିର୍ଚା ମଞ୍ଜି ବାସି ପଖାଲେ ମଞ୍ଜି ଗୁଟେ ଦେଇନେବୁ ବେଲେ ମିର୍ଚା ମିର୍ଚା କହରୁଥିବା। ହେଟା ତ ସପୋ ସପୋ ଖାଇନେବୁ। ଲେତି ଥିପୁଛେ ଗଛେ। ଲେତି ଥି ଖାଇନେବୁ, ଏଇଟା କାଇଁ ଏଇଟା ଦେଖୁଥିବୁ। ଏଇଟା ରଖିକରି ଦେଖୁଥିଲେ ସୁନ୍ଦର ଦିଶସି। ଆର୍ ଖାଏଲେ କିଏ ଦେଖବା, ପେଟ୍କେ କିଏ ଦେଖି ଆଏବା? ଏଇଟା ମୁଇଁ ଧରି କରି ଯାଉଛେଁ ଗାଁ ନୁ ଘିନି କରି ସମକୁ କହିଲିନ। ସେ ପାରର୍ ମା କେ, ସେ ରାମର୍ ଆଇ କେ, ସେ ମାଲତୀର୍ ଆଇ କେ, ସଭେ ଏନ୍ତା ବସିଥିଲେ, ଦେଖ ଲୋ, ମୁଇଁ କେତେ ତୁନ ଶାଗ, କେତେ ତୁନ ଶାଗ ଆନିଛେଁ ବୋଲି ସମକୁ ଦେଖି ଆନଲିନ। 160 ଟଙ୍କାର ଆନିଛେଁ, ନାଇଁ ଦେଖଲେ ଲୋକ୍ ହେବା? ଏତେ ଦେଖାଉଛୁଁ ବୋଲି କେନ୍ତେ କରି ଜାନବେ? ଇଆଡ଼େ ପାଏନ୍ ପିଇ ପିଇ ରହେମୁ ବୋଲଛି। ଇଆଡ଼େ 100 ଟଙ୍କା, 60 ଟଙ୍କା, ସେଟା ଦେଖାବାର୍ ଲାଗି ଲୋକକୁ ଆନିଛେଁ ବୋ। ଦେଖୁଛୁ, ଗଜବନ୍ ଦେ, ଗା ଦେ ଗଜବନ୍, ବେଙ୍ଗ ଗଜବନ୍ ପିନ୍ଧିଛେ, ଦେଖୁଛୁ କି ନି? କାଣା ଭାବୁଛୁ? ତୋର୍ ପୁଅ ପଚରଉଛନ୍ କି ନାଇଁ ପଚରାବା? ହେନ୍ତା ପଚରଉଛନ୍। କେନ ପଚରାତେ? ଦେଖ ତ, ନାଇଁ ପଚରାବା। ଇ ବୁଢ଼ୀର୍ ପେଟୁ ସବୁ କଥା, ବୋଲଛେ, ନାଇଁ ଦେଖବା। ସବୁ କଥା କେନ୍ତା ପଚରେଇ ପଚରେଇ କହେମି ଯେ ଦେଖ ତ। ନାଇଁ ପଚରାବା ତତେ। କାଁ କରବୁ, ଆଜକାଲ୍ ବୁଆସନ୍ ମାନେ ହେନ୍ତା। ଖାଲି ବିୟୁଟି ପାର୍ଲର ଯାଉଛନ୍, ଲେପି ହଉଛନ୍ ମୁହେଁ। ଫକ୍ ଫକ୍ ପରରା, ଫକ୍ ଫକ୍ ପରରା ଦିଶମୁ ବୋଲଛନ୍। ଆର୍ ତୁମର୍ ବହ ମାନେ ଯେ ଯାଉଛନ୍ କି ନି ବିୟୁଟି ପାର୍ଲର? ଜାନିଛୁ ସେ ବିୟୁଟି ପାର୍ଲର ବେଲେ। ଯାଉଛେ ବା। କାଁ କାଁ ପାର୍ଲର ଯାଉଛେ ଯେ ଆମକୁ କାଁ କହେଲେ ତ ଯେ ଜାନମୁ। କେନ୍ କେନ୍ କେ ଯାଉଛେ ଯେ। ମୋର୍ ବହ କାଲି ଭୁସୁଣ୍ଡିଟା ଗୁଟେ ମାଖି ନେଇଥିଲା ତାର୍ ବିହା ବେଲେ। ଲେପି ନେଇଥିଲା ଯେ, ଏ ବୁଆ ଗୋ, ମୁଇଁ ଯେ ଇଟା ବିଶ୍ୱ ସୁନ୍ଦରୀ ଗୁଟେ ରେ, ଦିରବା ସୁନ୍ଦରୀ ଗୁଟେ ରେ ବଲି ଆନି ଆଇଲି। ମୋର୍ ପୁଅ ଦେଖି ନେଲା ସେ ତାକେ, ଏଲା ଆର୍ କାନ୍ଦଲା ଯେ, କାନ୍ଦଲା ଯେ, କାନ୍ଦଲା ଯେ, ମୁଇଁ ବେଲି, ଏ ବାବୁ, କେଁ କାନ୍ଦୁଛୁ ପୁତା? ତତେ ତ ଗାଡ଼ି ଯୌତୁକ ଦେଲେ, ଫ୍ରିଜ ଦେଲେ, କୁଲର ଦେଲେ, AC ଦେଲେ, କାନ୍ଦୁଛୁ କେଁ ହେଲା ଯେ ବେଲି, ଦେଖବୁ ଚାଲ୍ ଗୋ ମା, କେନ୍ ସୁଲପନେଖାଟେ ବଇଛେ ଖଟେ ବେଲା। କାଁ କରବୁ, ଏନ୍ତା ଖେଲ୍ କରି ନଉଛନ୍ ବିୟୁଟି ପାର୍ଲର ବାଲେ, ମୁହେଁ ଖାଲି ଲେପି ନଉଛନ୍ ଲୋ ନାନୀ। ଆମର୍ ଜମାନା ମା ବିୟୁଟି ପାର୍ଲର ଯାଏସନ୍। ଏ ଆମର୍ ବୁଆ ସେ ନେଲେ କାଣା କରଛେ ଯେ କିଏ ଜାନିଛେ? କେନ୍ କେନ୍ କେ ଯାଉଛେ, ଆଉଛେ ଯେ। ତୁମର୍ ପରେ 3 ଦିନେ ଥରେ ଯାଉଛେ। ମତେ ତ ସାତ ଚାରଟା ବାଛ ବାଛ ବୋଲଛେ, ନାଇଁ ବାଛଲେ କେନ୍ତା କରବୁ? ବସିବୁ ବୋଲଛେ, ଆର୍ ବସେଇ ବୋଲଛେ। ଫିର୍ ପେନ୍ ନାଇଁ ଦିଅନ୍ ତତେ, କବାର୍ କମ୍ ନାଇଁ କରୁ ବେଲେ। ସବୁ କରେଇ ବୋଲଛେ। ଇଥର ଧାନ୍ ଧୁନି ଯେ ଦେଲ ନ। ଏ ନାନୀ, ଶାଗ୍ ବାଛୁଛୁ ଲୋ, ଗହତି ଆନି କରି ଆର୍ ନାଇଁ ବାଛେ ବଲବୁ ତୋର୍ ବହକେ। ନାଇଁ ବାଛେ ବେଲେ ତ ବାଛ, ବାଛ, ବାଛ ବୋଲଛେ। ନାଇଁ ବାଛେ ବେଲେ ବାଛିବୁ। ବାଛ, ବାଛ, ବାଛ ବୋଲଛେ। ନିକରା ତ ଶାଗ୍। ତୁମର୍ ଶାଶ୍ କେ ତୁମେ ଶାଗ୍ ବଛେଇ ବଲୁଛ ଗୋ, ପାରବାନି, ଖୋର୍ ପଶି ଯାଉଛେ, ହାଲ୍ ବଲଛେ, କଥା କହୁଛ ଇଟା, ଗହତିଏ ନେ ଶୁଇଥିବାର କଥା, ମଠେ ଖଟେ ଶୁଇବାର କଥା, ହେଁ? ଆର୍ ତୁଇ ବୟସେ ତୁଇ ଶାଗ୍ ବାଛବୁ, ଆର୍ ନାଇଁ ବାଛେ ବଲବୁ। ନାଇଁ ବାଛେ ବେଲେ ବାଛିବୁ। ନାଇଁ ବାଛବା, ନାଇଁ ବାଛେ। ଆର୍ ନାଇଁ ପାରେ ବାଛି ବେଲେ, ନାଇଁ ବାଛବ। ସାଢ଼େ 4ଟା ନାଇଁ ବାଛି ପାର ବଲବା। ଆର୍ ତୋର୍ ସର୍ ଆନିକେ ଥୁଇ ନେବା। ଆନିକେ ଥୁଇ ନେବା। ମୋର୍ କଥା କେ ଗୁରୁକୁଏଟ୍ କହ। ବୁଝଲୁ କି ନି, କାନି ତୁଇ ଆର୍ ଯେନ୍ କବାର୍ କହେଲେ କିଛି ନାଇଁ ପାରେ ବଲ। ନାଇଁ ପାରେ ବଏଲେ ବାଛିବୁ କେଁ? ଧରି କାନ୍ ଖୁଲ୍ ନାଇଁ କେଁ? ଏନ୍ତା ବଲବୁ, ଇଟା ମତେ କବାର୍ କରି ବଏଲେ ଇ ସୁନା ଯେନ୍ ରଖିଛେଁ, ତମକୁ ମୁଠେ ବଲବୁ, ଦେଖବୁ। ଇ ସୁନା ରୂପା ଯେନ୍ ରଖିଛେଁ, ଆର୍ ତମକୁ ଗୁଠେ ନାଇଁ ଦିଏଁ ବଲ, ଯେ ତତେ କବାର କରେଇ ନାଇଁ ବଲନ୍, ବୁଝଲୁ? ଆରେ, କେ ଜାନେ ଗୋ, ସବୁବେଲେ କାଁ କାଁ କରମି ଯେ। ମତେ ତ ଖାଲି ପାର୍ଟି ବେଲେ ହେତା ବାଗିର୍ ଲାଗୁଛେ ମୋର୍ ଜୀବନ। ଖାଲି ହାତ୍ ଗୋଡ଼୍ ଚଲୁଥାଉ ବୋଲୁଛେଁ। ଆମର୍ ବାସେନ୍ ମାନେ ଦେଖବୁ ଯା, ଆମର୍ ହେଟା ଛୁଆଲି ହେଇଛେ, ଇଟା 3 ମାସ୍ ହେଲାନ ତାର୍ ଛୁଆ କି ଯେ, 3 ମାସର୍ ହେଇକରି, CS ହେଇକରି, ଆଜକାଲ ତ ନର୍ମାଲ ନାଇଁ ହେବାର୍ ଛୁଆ ଜାନୁଛୁ। CS ହେଇକରି ଯେନ୍‌କେ ଗଲେ ଖାଲି ପେଟ୍ କଟା ଲୋ ନାନୀ, ସଭେ କାଟି ନଉଛନ୍ ପେଟ୍ ମାନେ। ମା, ଆମର୍ ଆଘର୍ କାଲର୍ ଯୁଗେ ଦେଖ ତ ସବୁ ନର୍ମାଲ, ହେଁ? ଘରେ ଛୁଆ ପୁତା ହଉଥିଲେ। ଆର୍ ସବୁ ହେ ଡେଲିଭରି ହେଇକରି ଆଇଛେ, ଆର୍ ଫେର୍ ବି ନାଇଁ କେଁ ସବୁ କବାର୍ କମ୍ କରୁଛେ। ମୁଇଁ କହିନେଇଛେଁ, ମତେ କବାର୍ କମ୍ କରି ବଏଲ ବେଲେ, ମୋର୍ ଯେନ୍ ସୁନା ରୂପା ଅଛେ 3-4 ଭରି, କାହାକେ ନାଇଁ ଦିଏଁ, ଠଟେ ନାଇଁ, ଅନାଥ ଆଶ୍ରମକେ ଦେଇନେମି ବଲ। ମୁଇଁ ଗଲା ହେନ୍ତା ବଲମି। ହେନ୍ତା ବଲ। ଆର୍ ଇମାନଙ୍କର ସବୁବେଲେ କବାର୍ କରୁଥିବୁ, ଜୁଆନ୍ ବୟସେ କରବୁ କରବୁ, ଇ ବୁଢ଼ୀ ବୟସେ ହେଲେ ବି କବାର୍ କରବୁ, ସବୁଦିନ କରବୁ। କବାର୍ କମ୍, ଖାଲି ଶାଗ୍ ଭାତ୍, ଶାଗ୍ ଭାତ୍ ବୋଲଛେ। ଆର୍ କବାର୍ କମ୍ ନାଇଁ ହେଲେ ନାଇଁ କରବାର୍ କିଛି। ଖାଲି ଶାଗ୍। ତୁମର୍ ପରା ନାଇଁ କେଁ, ତୁମର୍ ପରା ଅଙ୍ଗନବାଡ଼ି ଲୋ, ଅଣ୍ଡା ଉଣ୍ଡି ଦଉଛେ କି କେନ୍ତା ଠକୁଛେ, ଆମର୍ ପରାଟା ଦେଖ ତ, ଅଣ୍ଡା ଲୋ ଚାରଟା ଲେଖା ଆଉଛେ ଯେ ସପ୍ତାହକ ମା, ସବୁ ଖାଇ ନଉଛେ ଲୋ ଏ ଅଙ୍ଗନବାଡ଼ି, ଅଣ୍ଡା ଗୁଟେ ବି ନାଇଁ ଦେବା ଲୋ। କେ ଜାନିଛେ ଅଣ୍ଡା କି କୁକୁରା ଦେଇଛେ ଯେ। ଦଉଛେ ରେ, ଅଙ୍ଗନବାଡ଼ି କେନ୍ତା କରି ଅଣ୍ଡା ଦେତା ଲୋ? କୁକୁରା ଅଣ୍ଡା ଦଉଛେ କେନ? କୁକୁରା ଅଣ୍ଡା ଦଉ କି ଅଙ୍ଗନବାଡ଼ି ଅଣ୍ଡା ଦଉ ମା, ଆମେ ଅଣ୍ଡା ଖାଏଲେ ଗଲା, କାଁ ବୋଲୁଛୁ? ଆମର୍ ହେ ବୁଆସେନ୍ କେ 3 ମାସ୍ ଇଟା ହେଇକରି ଛୁଆ ହେଲାନ ଯେ, ଗୁଟେ ଅଣ୍ଡା ନେବା, ହେ ଅଙ୍ଗନବାଡ଼ି ଲୋ, ଗୁଟେ ଗୁଟେ ଅଣ୍ଡା ନେବା। ସରକାର ବୋଲଛେ ଅଙ୍ଗନବାଡ଼ି ମାନେ ଅଣ୍ଡା ଦେବେ ବୋଲଛେ, କାହିଁ ଦେତେ ଲୋ ଅଣ୍ଡା? ହେ ଅଙ୍ଗନବାଡ଼ି ମାନେ ଦଉଛେ ତ ଗା ଅଣ୍ଡା। ଅଣ୍ଡା ଦଉଛେ। ଆମେ ଯେ ଅଣ୍ଡା ଦେଲେ ଅଣ୍ଡା ଝୋଲ୍ ଗୁଟେ ଗୁଟେ ହେଲେ କରତୁ ଆର୍ ଖାଏତୁ ବୋଲଛୁ ଯେ ଅଣ୍ଡା ଗୁଟେ ବି ନାଇଁ ଦେବା। କାଁ କରବୁ? ଆମର୍ ବୁଆସେନ୍ କେ ଦଉଛେ ରେ। ତୁନ୍ ଶାଗ୍ କେତେ ରେଟ୍? ବୁଆସେନ୍ କେ କେନ୍ତା ନାଇଁ ଦେବା? ଆମରଟା ନାଇଁ ଦେବାର ମା। ଆର୍ ଅଙ୍ଗନବାଡ଼ି କେନ୍ତା କରି ଅଣ୍ଡା ଦେତା ଲୋ? ସେ କୁକୁରା ଅଣ୍ଡା କେନ ଦଉଛେ? କେନ୍ କୁକୁରା ଦଉ କି ଅଙ୍ଗନବାଡ଼ି ଦଉ, ଯେ ଦଉଛେ ଦଉଥାଉ, ଆମର୍ କେନ୍ ଚେନା ଦଉଛେ କି ଆଠନା ଦଉଛେ, ଆମେ ଖାଏଲେ ଗଲା। ଯେ ଅଣ୍ଡା ଦେଲେ କାଣା ହଉଛେ ମା, ଆମେ ଆମଲେଟ୍ କରି କରି ଖାଏଲେ ଗଲା, କାଁ ବୋଲୁଛ? ହେଁ? ଆମରଟା ଦଉଛେ ତ ଗା। ତମକୁ କେନ୍ତା? ଆମରଟା ନାଇଁ ଦେବା ଲୋ, କାଁ କରବୁ? କି ଯେନ୍ ଯେନ୍ତା ଯେନ୍ତା ବତାଲି, ତୋର ବହ ପୁଅକେ ଯେନ୍ତା ଯେନ୍ତା ବତାଲି, ହେନ୍ତା ହେନ୍ତା କରବୁ, କିଛି କବାର୍ କମ୍ ନାଇଁ କରବୁ, ଚେନା ଆଠନା କବାର୍ ନାଇଁ କରବୁ। ତୋର ଘର୍ ଦେଖବୁ କେତେ ସୁନ୍ଦର ଚଲବା, ମୁଇଁ କିଛି କବାର୍ ନାଇଁ କରେ, ବୁଝଲୁ କି ନି? ମତେ ତ କର୍ କର୍ ଖାଲି ବୋଲୁଛେ ଲୋ। ମୁଇଁ ପାରବାର୍ ନାଇଁ କିଛି ନି, ଖାଲି କବାର୍ କର୍, କବାର୍ କର୍, କବାର୍ କର୍ କରୁଛେ। ଏ ନାନୀ, ମୋର୍ ଟୁନ୍ ଲୋ ବେବରା ଯା, ଭାଙ୍ଗ ଟିକେ ଦେ ଯା। ଖାସୁଁ ଭାଙ୍ଗ, ଭାଙ୍ଗ ଖାଇବା ବନେ ରାଖୁଁ। ଭାଙ୍ଗ ଖାଉଛୁ, ଆର୍ ମତେ ଦେ ଟିକେ। ଇ ବେଗ, ମୁଇଁ ବେଲେ ତୋତେ, ମୁଇଁ ଗୁଡ଼ାଖୁ ଧରିଛେଁ, ତୁଇ ମାଗଲେ ଦେମି ମୁଇଁ ତୋତେ। ତୁଇ ବେଗ, ତୁଇ ଭାଙ୍ଗ ଖାଉଛୁ ଆର୍ ମତେ ନି ଦେବାର୍ କିଛି। ତୋର ଏଠା ପାଏନ୍ ପିଇନେ ଲୋ। ଏ, ଗ୍ୟାସ କମିଆ ଭାଙ୍ଗ ଏ ଲୋ, ଇଟା 18 ଟଙ୍କା ଦେ ଘିନିଛେ ଆମେ, ତୋତେ ନାଇଁ ଦିଆଁ, ହାଁ? ମୁଇଁ ଦେମି ଯେ, ମୁଇଁ ଗୁଡ଼ାଖୁ ଧରିଛେଁ, ତୋତେ ହେଲେ ଦେମି। ଦେଖୁ ତ, ଗୁଡ଼ାଖୁ ଦେଖମା। ତୋତେ କାଁ ଦେମି? ଗୁଡ଼ାଖୁ ଟିକେ ନା ଦଉ ଲୋ, ଆମେ ଗୁଡ଼ାଖୁ ଟିକେ କର୍ ଲୋକ୍ ନା ସେ। ଦେଖ ତ, ଗଅଁତିଆନ୍ କେ ଦେଖ ତ, କେନ୍ତା ହଉଛେ, କେନ୍ତା ହଉଛେ। କେନ୍ତା ହେଇ ମତେ ଗୁଡ଼ାଖୁ ଟିକେ ଦେମା। ନି ଦିଏ ମତେ, ଆର୍ ମୁଇଁ ଦେମି। ମୁଇଁ ଗଅଁତିଆ ଘରର୍ ଝି, ତୁମ୍ ଗାଁ ଗଅଁତିଆ ଘରର୍ ଝି, କାଣା ଭାବିଛୁ? ଦେଖୁ ତ, ଗୁଡ଼ାଖୁ। ମଗା ଗୁଡ଼ାଖୁ ଆନମି, ତୋର ଆଗରେ ଆସ ରେତି ରେତି କେନ୍ତା ଦେଖାମି ତତେ ଦେଖବୁ। ଗୁଡ଼ାଖୁ ଟିକେ ଲୋକ୍ ନାଇଁ ଲୋ ମୁଇଁ, ହେ ଗୁଡ଼ାଖୁ ଟିକେ ଲୋକ୍ ନା ସେ ମୁଇଁ, କେନ୍ତା ହିଁ ମରୁଛେ ଯେ ଦେଖ ତ, ତାକେ ଗୁଡ଼ାଖୁ ଟିକେ ନାଇଁ ଦେବା। ବେଗ କେ ଚିହ୍ନବୁ, ବେଗ କେନ୍ତା ଆନବା। କାଁ ଭାଙ୍ଗ ଦେମି? କାଁ ଭାଙ୍ଗ ଦେମି? କେଡ଼େ ଓଏନ୍ ଭାଙ୍ଗ, କେଡ଼େ ଓଏନ୍ ଭାଙ୍ଗ, ଗ୍ୟାସ କମିଆ ଭାଙ୍ଗ। ଦେଖ। ଦେଖ କେନ୍ତା। ଦେଖ। ଆର୍ ଦେ ଟିକେ ବେଲେ ନାଇଁ ଦେବାର ଆରୁ। ଆମେ ଗଲା ଗୁଡ଼ାଖୁ ଆଦେ ରେତୁଛୁ। ରେତୁତା, ରେତୁତା, ହେ ଗୁଡ଼ାଖୁ ଗନି ମରୁଛେ। କାଁ ଗୁଡ଼ାଖୁ ଆନିଛେ ଯେ? ଆମରଟା, ଆମର୍ ତୁମମାନେ ଗୁଡ଼ାଖୁ ଆନମୁ ଯା, ମଗେଇ ଯାଉଥିସି। ମଲି ଫୁଲ୍ ଲାଗି ଡାକି ଯାଉଥିସି, ଏନ୍ତା ଗୁଡ଼ାଖୁ। ଆ ଇଟା ଗୁଡ଼ାଖୁ। ରେ ମା, ଇଟା ଗୁଡ଼ାଖୁ। ଛି, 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 କେନ୍ତା ଗନି ମରୁଛେ ଇଟା ଗୁଡ଼ାଖୁ ରେ, ରହିନି ବା ପଳାସି। ମୁଇଁ ଯାଉଛେଁ, ରେତୁତା ଗୁଡ଼ାଖୁ, ଆମେ ଗଅଁତିଆ ବୁଢ଼ୀ କେନ୍ତା ହଉଛେ, ଗୁଡ଼ାଖୁ ଟିକେ ନେଲା, ଇମାନେ ଗଅଁତିଆ ଲୋ, ମାନେ ଗଅଁତିଆ। ନ ଦେଖଲା ଗଅଁତିଆ। ତୋତେ ଗୁଡ଼ାଖୁ କାଏଁ ଲାଗି ଦେମି? ତୁଇ ତ ଭାଙ୍ଗ ନି ଦେଲୁ ମତେ। ଆର୍ ମୁଇଁ ତୋତେ ଗୁଡ଼ାଖୁ କାଏଁ ଲାଗି ଦେମି? ଗୁଡ଼ାଖୁ ମାଗୁଥିବୁ ଯେ। ଖାଲି ଗୁଡ଼ାଖୁ ଦେ, ଗୁଡ଼ାଖୁ ଦେ, ଗୁଡ଼ାଖୁ ଦେ ବୋଲଛି। ଇ ବେଙ୍ଗ କେତେ ମାଗୁଛି ମତେ। ମୁଇଁ ଗୁଡ଼ାଖୁ ପରେ ଦେମି ତାହାକେ। ଅବଲା ଭାଙ୍ଗ ଟିକେ କେ ମତେ ନି ଦେଲା ଆରୁ। ଗଅଁତିଆ ଘର ଝି, ଗଅଁତିଆ ଘର ଝି ବୋଲଛି। ଆମେ ହେଲେ କାଏଁ ଗଅଁତିଆ ଘର ଝି ନୁହେଁ ସେ? ଇ ଭିଡିଓରେ ଆମେ କାହାକେ ଅପମାନିତ କରବାର୍ କେ ନି ଚାହେବାର୍। ଇଟା ଆପଣମାନଙ୍କର ଏଣ୍ଟରଟେନମେଣ୍ଟ ଲାଗି ଏକା କରସୁଁ। ଆମେ ବହୁତ ବଢ଼ିଆ ବଢ଼ିଆ ଭିଡିଓ ଆଗକେ ବି ଆପଣମାନଙ୍କର ଲାଗି ଆନିକରି ଏକା ଆସମୁ। ତ ଆମର୍ ଚ୍ୟାନେଲ କେ ସବସ୍କ୍ରାଇବ କରୁନ୍। କହ ମାମା, ଆମର୍ ଚ୍ୟାନେଲ କେ ସବସ୍କ୍ରାଇବ କରବେ। ଆମର୍ ଚ୍ୟାନେଲ କେ ସବସ୍କ୍ରାଇବ କର। ଲାଇକ୍ କର। ଲାଇକ୍ କର। ଆର୍ ସେୟାର କର। ସେୟାର କର। ଦେଖଲେ ତ ଫ୍ରେଣ୍ଡସ୍, ଆଉ ମୋର୍ ମାମା କେତେ ସୁନ୍ଦର ଭାବେ ଭିଡିଓ କରୁଛନ୍ ଯେ, କେନ୍ତା ଲାଗଲା ଯେ ନିଶ୍ଚିତ ରୂପେ ଆପଣ ମାନେ କମେଣ୍ଟ କରି କରି ଜନାବେ ବୋଲି ମୁଇଁ ଆଶ କରୁଛେଁ, କାଏଁ ଯେ ବେଲେ 80 ବର୍ଷିଆ ବୁଢ଼ୀ ଗୁଟେକେ ଆପଣ ମାନେ ଦେଖୁଛନ୍ ଆମର ଇ ଭିଡିଓ ନେ। ତ ଇ ଭିଡିଓକେ ଇଠାନେ ଏଣ୍ଡ କରୁଛୁଁ। ଧନ୍ୟବାଦ, ଜୁହାର, ଜୟ ମା ସମଲେଇ, ଜୟ କଲା, ଜୟ କୋଶଲ, ରାଧେ ରାଧେ, ଜୟ ଶ୍ରୀ ରାମ।